ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ରାଉରକେଲା ବିର୍ସା ମୁଣ୍ଡା ଆଥଲେଟିକ୍ ଷ୍ଟାଡିୟମ ଠାନେ ଗଲା କାଏଲ୍ 4 ନମ୍ବର ଜାତୀୟ ଏକଲବ୍ୟ ମୋଡେଲ ଆବାସିକ ବିଦ୍ୟାଲୟ, ଇଏମ୍ଆର୍ଏସ୍, କ୍ରୀଡ଼ା ପ୍ରତିଯୋଗିତା ଉଦଯାପିତ ହେଇଯାଇଛେ। ଉଦଯାପନୀ ଉତ୍ସବଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି କହିଛନ୍, ଓଡ଼ିଶାନ ଦେଶର ସବୁନୁ ଅଏତ୍କା 114ଟା ଇଏମ୍ଆର୍ଏସ୍ ତିଆର୍ ଲାଗି ମଞ୍ଜୁର କରାଯାଇଛେ। ସେଥିର୍ ଭିତରୁ ଇହାଦେ 17ଟା ଜିଲ୍ଲାନ 47ଟା ବିଦ୍ୟାଲୟ କାର୍ଯ୍ୟକ୍ଷମ ହେଇସାରିଛେ। ଇଏମ୍ଆର୍ଏସ୍‌ର ଗୁଟେ ଆଞ୍ଚଲିକ କାର୍ଯ୍ୟାଲୟ ରାଉରକେଲାନ ଖୁଲାଯିବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। 3 ଦିନ ଧରିକରି ହେଇଥିବାର ପ୍ରତିଯୋଗିତାଥି 21ଟା ରାଜ୍ୟ ଆର୍ ଗୁଟେ କେନ୍ଦ୍ରଶାସିତ ଅଞ୍ଚଲନୁ ପାଖାପାଖି 5500 ଜଣ ପ୍ରତିଯୋଗୀ 35ଟା ପ୍ରତିଯୋଗିତାଥି ଭାଗ ନେଇଥିଲେ। ମୁଖ୍ୟମନ୍ତ୍ରୀ ପ୍ରତିଯୋଗିତାଥି ଚାମ୍ପିୟନ ହେଇଥିବାର ତେଲେଙ୍ଗାନା ଦଲକେ ପୁରସ୍କୃତ କରିଥିଲେ। ରାଜ୍ୟ ସମବାୟ ବିଭାଗ ତରଫୁ ଭୁବନେଶ୍ୱର ଲୋକସେବା ଭବନ କନଭେନସନ ସେଣ୍ଟର ଠାନେ ଆଏଜ୍ ରାଜ୍ୟ ସମବାୟ ନୀତି 2025ର ଚୂଡ଼ାନ୍ତ ପ୍ରକ୍ରିୟା ହେବା। ଇ ଅବସରେ ଚିଠା ସମବାୟ ନୀତି 2025 ଉପରେ ଗୁଟେ ଆଲୋଚନା ଚକ୍ର ହେବାର ସହିତେ ମତାମତ ଗ୍ରହଣ କରାଯିବା। କାର୍ଯ୍ୟକ୍ରମଥି ସମବାୟ, ହସ୍ତତନ୍ତ, ବୟନଶିଳ୍ପ ଆର୍ ହସ୍ତଶିଳ୍ପ ମନ୍ତ୍ରୀ ପ୍ରଦୀପ ବଳସାମନ୍ତ ମୁଖ୍ୟ ଅତିଥି ଭାବେ ଯୋଗ ଦେବେ। ଇଥି ରାଜ୍ୟର ବିଶିଷ୍ଟ ସମବାୟବିତ୍, ଶିକ୍ଷାବିତ୍, ସମବାୟ କର୍ମକର୍ତ୍ତା ଆର୍ ବରିଷ୍ଠ ଅଧିକାରୀମାନେ ଭିଲ୍ ଯୋଗ ଦେବେ। ସଡ଼କ ଦୁର୍ଘଟନା ଆର୍ ଇତାର ଜରିଏ ହେଉଥିବାର ଜୀବନହାନି ରୋକବାର ଲକ୍ଷ୍ୟଥି ରାଜ୍ୟ ସରକାରଙ୍କର ତରଫୁ ଆଏଜଠାନୁ 30 ତାରିଖ ତକ୍ ଶୂନ୍ୟ ମୃତାହତ ପକ୍ଷ ପାଲନ କରାଯାଉଛେ। ଇ ଅବସରେ ବାଣିଜ୍ୟ ଆର୍ ପରିବହନ ବିଭାଗ ତରଫୁ ସାରା ରାଏଜେ ଭିନ୍ ଭିନ୍ କାର୍ଯ୍ୟକ୍ରମର ଆୟୋଜନ କରାଯିବା। ଇତାର ସହିତ ସଡ଼କ ସୁରକ୍ଷା ବାବଦେ ଲୋକ ସଚେତନ କରାଯିବା ଆଉ କଡ଼ାକଡ଼ି ଯାଞ୍ଚ ଭିଲ୍ କରାଯିବା ବୋଲି ବାଣିଜ୍ୟ ଆର୍ ପରିବହନ ମନ୍ତ୍ରୀ ବିଭୂତି ଭୂଷଣ ଜେନା ସୂଚନା ଦେଇଛନ୍। ଆଏଜ୍ ଜାତୀୟ ପ୍ରେସ୍ ଦିବସ। 1966 ମସିହାର ଆଜିର୍ ଦିନେ କେନ୍ଦ୍ର ସରକାର ଭାରତୀୟ ପ୍ରେସ୍ କାଉନସିଲ ଗଠନ କରିଥିଲେ। ସମ୍ବାଦପତ୍ର ଗଣତନ୍ତ୍ରର ଜାଗ୍ରତ ପ୍ରହରୀ, ହେଲେ ପ୍ରେସ୍ କାଉନସିଲ ହେଉଛେ ସମ୍ବାଦପତ୍ରମାନଙ୍କର ନୈତିକ ପ୍ରହରୀ। ପ୍ରେସ୍ କାଉନସିଲ ସମ୍ବାଦପତ୍ରମାନଙ୍କର କାମ ଉପରେ ନଜର ରଖବାର ସହିତ ଦରକାର ପଡ଼ଲେ ପରାମର୍ଶ, ସମୀକ୍ଷା ଆର୍ ବିବାଦୀୟ ସମ୍ବାଦ ପ୍ରସାରଣ ଉପରେ ବିଚାର କରବାର ଆର୍ ଅଲଗା କାମମାନଙ୍କର ଭିଲ୍ ନୈତିକତା ଯାଞ୍ଚ କରସି। ଜାତୀୟ ପ୍ରେସ୍ ଦିବସ ଅବସରେ ସୂଚନା ଆର୍ ଲୋକସମ୍ପର୍କ ବିଭାଗ ତରଫୁ ଭୁବନେଶ୍ୱର ଲୋକସମ୍ପର୍କ ଭବନନ ଦିନର 11 ବଜେ ରାଜ୍ୟସ୍ତରୀୟ ଜାତୀୟ ପ୍ରେସ୍ ଦିବସ ଅନୁଷ୍ଠିତ ହେବା। ଇତାର ସହିତ ଦେଶ ଆର୍ ରାଜ୍ୟର ଭିନ୍ ଭିନ୍ ଜାଗାନ ଆଲୋଚନା ଚକ୍ର ଆର୍ କର୍ମଶାଳା ହେବା। ଭିନ୍ ଭିନ୍ ଉଚ୍ଚଶିକ୍ଷା ଅନୁଷ୍ଠାନମାନକେ ମହିଳା ଆର୍ ଛାତ୍ରୀଙ୍କର ଉପରେ ହେଉଥିବାର ଯୌନ ଶୋଷଣ ରୋକବାର ଲାଗି କଲେଜ ପରିସରନ କ୍ୟାମ୍ପସନ କଲିଂ ପ୍ରୋଗ୍ରାମ କରାଯିବା। ଜାତୀୟ ମହିଳା କମିଶନ ତରଫୁ ଯୁବ ମନ୍ଥନ ସାହସଥି ଇ କାର୍ଯ୍ୟକ୍ରମ ଦେଶର 800ଟା ଶିକ୍ଷା ଅନୁଷ୍ଠାନନ ହେବା। ଇ କାର୍ଯ୍ୟକ୍ରମଥି ଭିନ୍ ଭିନ୍ ସେମିନାର ଆର୍ କର୍ମଶାଳା କରାଯିବା। ଇତାକେ ନେଇକରି ସବୁ ବିଶ୍ୱବିଦ୍ୟାଳୟର କୁଳପତି ଆର୍ କଲେଜ ଅଧ୍ୟକ୍ଷଙ୍କୁ ୟୁଜିସି ତରଫୁ ଚିଠି କରାଯାଇଛେ। ୟୁଜିସି ତରଫୁ କୁହାଯାଇଛେ ଯେ ପୋସ୍ ଆଇନ 2013 ଯେନ୍ ଶିକ୍ଷା ଅନୁଷ୍ଠାନ କାର୍ଯ୍ୟକାରୀ କରିଛନ୍, ତାର ଅଗ୍ରଗତି ବାବଦେ ଜନାବେ। ଇଥି ଆଭ୍ୟନ୍ତରୀଣ ଅଭିଯୋଗ କମିଟି, ସଚେତନତା, ଅଭିଯୋଗ ସମାଧାନ ବାବଦେ ସବୁ ତଥ୍ୟ ଦେବାର୍‌କେ ନିର୍ଦ୍ଦେଶ ଦିଆଯାଇଛେ। ରାଏଜେ ଗଲା କାଲିଠାନୁ ବାଘ ଗଣନା ମୂଲ ହେଇଛେ। କେନ୍ଦ୍ର ଜଙ୍ଗଲ, ପରିବେଶ ଆର୍ ଜଲବାୟୁ ପରିବର୍ତ୍ତନ ମନ୍ତ୍ରଣାଳୟ ଆର୍ ଏନ୍ଟିସିଏର ନିର୍ଦ୍ଦେଶଥି ଭାରତୀୟ ବନ୍ୟପ୍ରାଣୀ ପ୍ରତିଷ୍ଠାନ ତରଫୁ ଗଣନା ଦିଗେ ପଦକ୍ଷେପ ନିଆଯାଇଛେ। ରାଜ୍ୟର ବ୍ୟାଘ୍ର ସଂରକ୍ଷଣ ଇଲାକାମାନକେ ତିନଟା ଖେପେ ଗଣନା କରାଯିବାର୍‌କେ ଥିର୍ କରାଯାଇଛେ। ଇତାର ଭିତରେ ପହେଲା ଆର୍ 3 ନମ୍ବର ଖେପେ ଗଣନା ବିଟ୍ ସ୍ତରଥି ହେଉଥିବାର ବେଲେ 2 ନମ୍ବର ଖେପେ ଗଣନା ସେଟେଲାଇଟ୍ ଜରିଏ କରାଯିବା। ଡିଭିଜନମାନେ ନିଜର ସୁବିଧା ଅନୁସାରେ ଗଣନା କରବେ ବୋଲି ବିଭାଗ ତରଫୁ କୁହାଯାଇଛେ। ଶିମିଳିପାଳ ବ୍ୟାଘ୍ର ଅଭୟାରଣ୍ୟ ପ୍ରକଳ୍ପନ 15ଟା କ୍ୟାମେରା ଲଗାଯିବା। ସେନ୍ତା ଦେବ୍ରିଗଡ଼, ସାତକୋଶିଆ ସହିତ ରାଜ୍ୟର ଅଲଗା ଅଭୟାରଣ୍ୟମାନକେ ବାକି 2000ଟା କ୍ୟାମେରା ଲଗାଯିବା ବୋଲି ସୂଚନା ମିଲିଛେ। ବରଗଡ଼ ଧନୁଯାତ୍ରା ମହୋତ୍ସବ ସମିତି ତରଫୁ 2025ନୁ 27 3 ବଛର ଲାଗି କଲାକାର ବାଛବାର ପ୍ରକ୍ରିୟା ଗଲା କାଲିନୁ ବରଗଡ଼ ବିଜୁ ପଟ୍ଟନାୟକ ଟାଉନ ହଲ୍ ଠାନେ ମୂଲ ହେଇଛେ। ମୋଟ 140 ଜଣ କଲାକାର ଆବେଦନ କରିଥିବାର ବେଲେ 113 ଜଣ ଅଡିସନଥି ଭାଗ ନେଇଥିଲେ। 17 ତାରିଖ ଦିନ କଂସ ମହାରାଜ ଭୂମିକା ଲାଗି କଳାକାର ବଛାଯିବା ଆର୍ ସେହି ଦିନ ହିଁ 11ଟା ଯାକ ଭୂମିକାର ଫଲାଫଲ ଘୋଷଣା କରାଯିବା ବୋଲି କମିଟି ତରଫୁ ସୂଚନା ଦିଆଯାଇଛେ। ସୁବର୍ଣ୍ଣପୁର ଜିଲ୍ଲା ସଦର ଟାଉନ ହଲ୍‌ନ ଜିଲ୍ଲାସ୍ତରୀୟ ଜନଜାତୀୟ ଗୌରବ ଦିବସ 2025 ପାଲିତ ହେଇଯାଇଛେ। ଜିଲ୍ଲାନ ଥିବାର ଜନଜାତି ସମ୍ପ୍ରଦାୟର ଶିକ୍ଷା, ସ୍ୱାସ୍ଥ୍ୟ ସହିତ ଆର୍ଥିକ ଉନ୍ନତି ଲାଗି ସରକାରୀ ସ୍ତରନ କାମ ଚାଲିଥିବାର ବେଲେ ସମାଜର ମୁଖ୍ୟ ସ୍ରୋତଥି ସାମିଲ ହେବାର୍‌କେ ଅତିଥିମାନେ ଆହ୍ୱାନ ଦେଇଥିଲେ। ରାଜ୍ୟକେ ଉତ୍ତର ଦିଗୁ ସୁଖା ପବନ ଆସୁଥିବାନୁ ଭିନ୍ ଭିନ୍ ଜାଗାନ ରାତିର୍ ତାପମାତ୍ରା 3-4 ଡିଗ୍ରୀ ତକ୍ କମିଛେ। ଆଏବା 24 ଘଣ୍ଟା ତକ୍ ପାଗ୍ ଏନ୍ତା ରହେବା। ତାର୍ ଉତରୁ 2ନୁ 3 ଡିଗ୍ରୀ ତକ୍ ତାପମାତ୍ରା ବଢ଼ବାର୍ ସହିତେ ଶୀତ୍ ସାମାନ୍ୟ କମ୍ବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ରାଜ୍ୟର ବଡ଼ଭାଗି ଜାଗାନ ରାତିର୍ ତାପମାତ୍ରା 15 ଡିଗ୍ରୀ ତଲେ ରହିଥିଲା। ଏଛନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।